ହ୍ୟାଲୋ ଗାଇସ୍, ବଡ଼ମାନକେ ଜୁହାର, ସାନମାନକେ ବହୁତ ସାରା ପ୍ୟାର। ଆସିଗଲି ଆଉ ଗୁଟେ ରେସିପି ସାଙ୍ଗେ। ଇଟା ମାଛ ତରକାରୀ। କାହାକେ ଭଲ୍ ଲାଗ୍ସି ତରକାରୀଟା ବତ? ଇଟା ଗଜା ମାଛ୍ ଏ। କେନ୍ତା ବନାଲି ଯେ ଚଲ ଜାନ୍ମା। ଏରା ସବୁ ରେଡି କରିଦେଇଛେଁ ତରକାରୀ ଲାଗି। ଏରା ମସଲା ବି ବାଟିଛେଁ, ଆଉ ଯୁଡ଼େ ପିଆଜ୍ କାଟିଛେଁ, ଆଉ ଗୁଟେ ଟମାଟର, ଆଉ ଗୁଟେ ମସଲା ଥି ବାଟିଥିଲି। ଇଟା ଗଜା ମାଛ୍ ଆଏ, ଆଉ ଇଟା ଚର୍ବି ତାର୍। ଚଲ ରେଡି କର୍ମା ଏଖେନ୍। ଇଟା ଦେଖ, ପହେଲା କଢ଼େଇ ବସେଇ ଦେଇଛେଁ ମୁଇଁ। ଇଟା ମୋର୍ ସେଟଅପ୍ କରିଛେଁ ବାହାରେ। ଲାଲ୍ ଲାଲ୍ କରି ଭାଜି ଦମା ସବୁଟା। ଏଥି ଏଖେନ୍ ମାଛ୍ ପକେଇଦମା। ଏକାଘରେ ଦୁଇଟା ତିନିଟା ନେବି। ଏନ୍ତା କରିକିନା ସବୁ ଭାଜିଦମା ଚଲ। ଏନ୍ତା ଭାଜିଦମା ଜଲ୍ଦି ଜଲ୍ଦି ଲାଲ୍ ଲାଲ୍ କରି। ସବୁ ଭାଜି ହିଁ ଦେଲିନ ଦେଖ। ଆଉ ଲାଷ୍ଟଟା ଏଇଟା, ତାର୍ନୁ ତରକାରୀଟା ରେଡି। ଭିଡିଓଟା ବନେଇ ନି ପାରଲି ପରେ ଯେ ଛାଡ଼। ଏଇଟା ତେଲ୍ ଦେଇ ଦେଇଥିଲି ଆଉ ସୁର୍ଷୋ ଟିକେ ପକେଇ ଦେଇଥିଲି। ଆଉ ଏଇଟା ପିଆଜ ଢାଲି ଦେଇଛେ। ଏଇଟା ଟିକେ ସଫ୍ଟ ହଉ, ଭାଜମା। ମାଛ୍ ଗୁଡ଼ା ଭାଜି ଦେଇଛେ ଦେଖୁଛ। ଦେଖ, ଟିକେ ସଫ୍ଟ ହେଇଗଲାନ। ଏଖେନ୍ ଏଥି ଟମାଟରଟା ଦେଇଦେମା। ଟିକେ ସଫ୍ଟ ହେଇଯିବା ଟମାଟର, ତାର୍ନୁ ମସଲାଟା ଦେଇଦେମା ଏଥି। ଟମାଟରଟା ସଫ୍ଟ ହେଇଗଲାନ, ଏଖେନ୍ ଏଥି ମସଲା ଦେଇଦେମା, ଯେନ୍ ବାଟିଥିଲିଟା। ଏଥି ମୁଇଁ ସୁର୍ଷୋ ଆଉ ଜିରା ଆଉ ଲେସୁନ୍, ଅଦା ଆଉ ଗୁଟେ ଟମାଟର ବଡ଼ଟେ ଆଉ ଏଥି ଲବଙ୍ଗ ଖଣେ ଛୋଟ୍ଟେ ଦେଇଥିଲି ଆଉ ବଡ଼ ଇଲାଇଚି ଦେଇଥିଲି ଆଉ ପିସି ଦେଇଥିଲି। ଭଲସେ ମିଶେଇ ଦଉଁ। ଏଖେନ୍ ଏଥି ଗୁଡ଼ା ମସଲା ମାନେ ବି ଦେଇଦେମା। ପହେଲା ଏଥି ନୁନ୍ ଦେଇଦେମା। ଛୋଟ୍ ଚାମୁଚ୍ ଆଏ ବେଲେ ମୁଇଁ 3 ଚାମୁଚ୍ ବାଗିର୍ ନେଇଛେଁ, ତମେ ବଡ଼୍ ଚାମୁଚ୍ ଥି ଚାମୁଚେ ଆଉ ଅଧା ବି ନେଇପାରବ। ତାର୍ନୁ ମସଲା ଦେମା ଏଥି। ଏଟା ଧନିଆ ପାଉଡର, ଆଉ ଏଟା ଜିରା ପାଉଡର, ହଲ୍ଦି, ଆଉ ଏଥି ଏଖେନ୍ ଗୁଡ଼ା ମର୍ଚି ବି ଦେଇଦେମା, 2 ଚାମୁଚ୍ ବାଗି ଦେବି। ଆଉ ଏଖେନ୍ ଏଥି ଫିସ୍ ମସଲା ଦେଇଦେମା। ଅନ୍ଦାଜା ଥି ମୁଇଁ 2 ଚାମୁଚ୍ ବାଗି ନେଇଛେଁ। ମିଶେଇ ଦଉଁ, ଏଟା ଟିକେ କଷି ହଉ ଭଲସେ। ଏଥି ମୁଇଁ ପାଏନ୍ ଦେଇ ଦେଇଥିଲି, ଆଉ ଏଟା ମିଶେଇ ଦଉଁ ଟିକେ। ମସଲାଟା ଟିକେ ଫୁଟି ଯାଉ, ଆଉ ତେଲଟା ସେପାରେଟ୍ ହେଇଗଲେ ମସଲା ରେଡି। ଦେଖ, ମସଲାଟା ହେଇଗଲାନ, ଲଟକୁଛେ ବେଲେ ଏଖେନ୍ ଏଥି ପାଏନ୍ ଦେଇଦେମା, ଯେତ୍କି ଆମକେ ଦରକାର। ଏତ୍କି ପାଏନ୍ ଦରକାର ଆମକେ। ଭଲସେ ମିଶେଇଦେମା। ଏଖେନ୍ ଏଟା ଭଲସେ ଫୁଟି ଯାଉ ପୁରା। ଦେଖ, ପାଏନ୍ ଫୁଟିଗଲାନ, ଏଖେନ୍ ମାଛ୍ ପକେଇଦେମା। ଏଟା ବାଛି ବାଛି ମାଛ୍ ଗୁରା ମୁଇଁ ଅଲଗା କରିଦେଇଛେଁ, ଶୁଖାଟା। ଆଉ ଏଟା ଝୋଲ୍ ବାଲା। ଏଖେନ୍ ଏଟା ଭଲସେ ଫୁଟି ଯାଉ, ତାନୁ ତରକାରୀ ରେଡି। ତରକାରୀ ରେଡି, ଦେଖ, ଭଲସେ ଫୁଟିଗଲାନ। କେନ୍ତା ଲାଗଲା ତରକାରୀ? ବଢ଼ିଆ ତ? ସବକେ ଭଲ୍ ଲାଗଲା? ଭଲ୍ ଲାଗଲା ବୋଲେ ଲାଇକ୍ କରବ, ଆଉ କମେଣ୍ଟ କରବ, ଆଉ ସବସ୍କ୍ରାଇବ୍ କରବ, ଆଉ ମତେ ସପୋର୍ଟ କର ଯେ ମୁଇଁ ଏନ୍ତା ରେସିପି ସାଙ୍ଗେ ଆଉ ଥରେ ଆସ୍‌ମି। ଆଜିର୍ ଲାଗି ଏତ୍କି। ବାଏ।